ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଆପଣମାନଙ୍କର ଦୋସ୍ତ ଆଣ୍ଡ ହୋଷ୍ଟ ପ୍ରସନ୍ନ ପଣ୍ଡା ଡିଗା ଭାଇ। ମୁଇଁ ଗୁଟେ ଯେନ୍ଟା ଆଲବମ୍ ଦେଖିଥିଲି, ଯେନ୍ଟା କି କଲା ପଡ଼ି ଯିବୁ, ଯେନ୍ଟା କି ସାଗର ହିରୋ ଥିଲେ ଆଉର୍ ଲକିତା ହିରୋଇନ ଥିଲେ ଆଉର୍ ପ୍ରଡ୍ୟୁସର ଅଛନ୍ ରୋଶନ କୁମାର। ସେମାନେ ଆଉ ଗୁଟେ ଆଲବମ୍ କରବାକେ ଚାହୁଁଛନ୍, ଯେନ୍ଟା କି ତାର ଆଜି ଆନାଉନ୍ସମେଣ୍ଟ ଅଛେ ନେମ୍। ତ ଆମେ ସେଟାକେ ତାକର୍ ସଙ୍ଗେ ଟିକେ କିଛି କଥା ହେମା, ଆହୁରି କିଛି ଜାନବାକେ ଚାହେମା। ଆଗକେ ତାକର୍ ଯେନ୍ଟା କି 4 ମିଲିୟନ ହେଇଗଲା ନା ଭ୍ୟୁଜ୍, ଆହୁରି ବହୁତ ଆପଣ ଭାଇରାଲ ହେଇଥିଲା ଯେନ୍ ଭିଡିଓ କି, ବହୁତ ଲୋକ୍ ସେନେ ଷ୍ଟାଟସ୍ ଦଉଥିଲେ, ବହୁତ ଲୋକ୍ ସେନେ କରୁଥିଲେ ଭିଡିଓଟା। ତ ସେନେ ସବୁ ଟୁକେଲ ମାନେ ବି ରିଲ୍ସ ବନଉଥିଲେ, ବହୁତ ଭାଇରାଲ ହେଇଥିଲା। ତ ଆପଣମାନେ ସେ ଜିନିଷକେ ଦେଖବେ। ଆଉ ସେ ରୋଶନ କୁମାର ତାକର୍ ସାଙ୍ଗରେ, ଭାଇ ସାଙ୍ଗରେ ଟିକେ କଥା ହେମା। ତ ଫ୍ରେଣ୍ଡସ୍, ଆମେ ଆମର ପ୍ରଡ୍ୟୁସର ଯେ କି ରୋଶନ କୁମାର, ତ ସେମାନକେ ଟିକେ ବୁଝମା ଆଲବମ୍ ବିଷୟରେ, ଆରୁ କେବେ ସୁଟିଂ କରୁଛନ୍, କାଣା କରୁଛନ୍, ଆଉ ନ୍ୟୁ ଇୟର କାଜେ ଆକ୍ଚୁଆଲି କରୁଛନ୍ ପରେ, ତ କାଣା ବୋଲୁଛନ୍ ସେ? ଆପଣ ମାନକେ ସବକେ ଧନ୍ୟବାଦ। ଲାଷ୍ଟ ଆମର ଆଲବମ୍ ଯେନ୍ କଲା ପଡ଼ିଯିବ ଯେନ୍ତା ପ୍ୟାର ଦେଇଥିଲେ, ଇ ଆଲବମ୍ କେ ବି ଦେବେ। ଆଜି ଥିଲା ଆମର ଇନେ ଟାଇଟଲ ଆନାଉନ୍ସମେଣ୍ଟ ର ସୁଟିଂ। ତ ବହୁତ ଜଲଦି ଭଲ୍ ସଙ୍ଗ ଟେ ଆସୁଛେ, ବହୁତ ସରପ୍ରାଇଜ ବି ଅଛେ। ତ ଇ ନ୍ୟୁ ଇୟର ରେ ଇ ସଙ୍ଗ ଟା ଆସିଯିବା ପୁରା ଭିଡିଓ ସାଙ୍ଗେ। ତ ଆଜି ଥିଲା ଆମର ଟାଇଟଲ ଆନାଉନ୍ସମେଣ୍ଟ। ତ ସୁଟିଂ ଚାଲିଥିଲା, ଆପଣ ମାନେ ତ ଏବେ ଦେଖିଲେ BTS ରେ। ତ ସୁଟିଂ ଚାଲିଥିଲା, ବହୁତ ଜଲଦି ଆପଣ ମାନଙ୍କର ଲାଗି ବହୁତ ସାରା ସରପ୍ରାଇଜ ଆସବାକେ ଯାଉଛେ। ବହୁତ ବେଷ୍ଟ ସଙ୍ଗ ଗୁଟେ ଆସୁଛେ, ଯେନ୍ଟା କି ଟାଇଟଲ ରିଭିଲ ରେ ଆପଣ ଦେଖିଦେବେ। ଆପଣଙ୍କର ଚ୍ୟାନେଲ ର ନାଁ କହିଦେବେ? ଚ୍ୟାନେଲ ର ନାଁ ହେଲା ବିଷ୍ଟ ରେକର୍ଡ। ସବସ୍କ୍ରାଇବ କରିକିନା ରଖିଥନ୍। ବହୁତ ଜଲଦି ଆନାଉନ୍ସମେଣ୍ଟ ଭିଡିଓ ବି ଆସବା, ଆଉ ପୁରା ଅପଡେଟ ଆପଣ ମାନକେ ମିଲବା। ବିଷ୍ଟ ରେକର୍ଡ କେ ସବସ୍କ୍ରାଇବ ଆରେ ଆମେ ଯେନ୍ ଆଲବମ୍ ଦେଖିଥିଲୁ ତ ବହୁତ ବଢିଆ ଲାଗଲା ସେଟା, ଏବେ ବି ହେନ୍ତା ଭଲ ଲାଗବା ବୋଲି କରି ଭାବୁଛୁଁ, ଆଉରି ପବ୍ଲିକ ବି ସେଟା ଭାବୁଛନ୍। ନାଇଁ, ଆମର ତ ଆଶା ଅଛେ କି ସଙ୍ଗ ବଢିଆ ପରଫର୍ମ କରବା ବୋଲି, କାହିଁକି ବହୁତ ମେହନତ କରିଛୁଁ ପୁରା ଏଣ୍ଟାୟାର ଟିମ୍। ସୋ ଆପଣ ୱେଟ୍ କରନ୍, ଫାର୍ଷ୍ଟ ଟାଇଟଲ ଆନାଉନ୍ସମେଣ୍ଟ ଯେନ୍ଟା ଆଜି ସୁଟିଂ ହେଇ ସାରିଛେ, ଆର୍ ବହୁତ ଜଲଦି ଆପଣ ମାନଙ୍କ ପାଖେ ଆମେ ବଢିଆ ସଙ୍ଗ ଟେ ନେଇକିନା ଆସୁଛୁ। Thank you. Thank you. ଆହାରେ ମୋର୍ ଉରୁବଶୀ, ହସି ଦେଲେ ଟିକେ କାଣା ସରି ଯାଏସି। ଇ ପ୍ୟାରୀ ପ୍ୟାରୀ ବଦମାସି, ଇ ପ୍ୟାରୀ ବଦମାସି। ଏ ମୋର୍ ଦିଲ୍ କା ଟୁକଡ଼ା, ରାଗି ନାଇଁ ପଲାବୁ, ଖରା ଖେଚନି କେତେ ଝଲେଗା। ବାକିଟା ରିପ୍ଲେସମେଣ୍ଟ ହେଇପାରବା, ସେ ଆମେ ପରେ ଚେଞ୍ଜ କରିପାରବା। ତମେ ହେନ୍ତା ଲାଗି ଇଟା ଡିଲେ ନାଇଁ କର। ଫ୍ରେଣ୍ଡସ୍, ଆମେ ଆମର ହିମାଂଶୁ ଭାଇକେ ଟିକେ ପଚରାମା, ଯେ କି କ୍ୟାମେରାମ୍ୟାନ୍ ଅଛନ୍ ମେନ୍ ଯେ ଇନର, ତାର ଇ ଆଲବମ୍ ପରେ ଯେନ୍ ଆଗର ଆଲବମ୍ କରିଥିଲେ, ତ ଇ ଆଲବମ୍ ରେ କାଣା ଆରୁ ଏକ୍ସଟ୍ରା କରୁଛନ୍? ସେ ଆଲବମ୍ ତ ବେଶୀ ଭାଇରାଲ ହେଇଥିଲା, ତ ସେମାନକେ ଟିକେ ପଚରାମା। ସାର୍ ନମସ୍କାର। ଆଉ ଆମର ଯେନ୍ ଫାର୍ଷ୍ଟ ଆଲବମ୍ ଆସିଥିଲା କଲା ପଡ଼ିଯିବୁ, ତ ବେଷ୍ଟ ରେଜଲ୍ଟ ଦେଇଥିଲୁ। ଆଉ ଯେନ୍ ବି ଆମର ଅପକମିଂ ସଙ୍ଗ ଚାଲିଛେ, ତାର ବି ଆମେ ତାଠୁ ଭଲ ବେଷ୍ଟ ରେଜଲ୍ଟ ଦେବା ଲାଗି ଚାହୁଁଛୁ। ଆଉ ଆମର ତ ଅପକମିଂ ସଙ୍ଗ ଚାଲିଛେ, ଆଉ ବାକି କିଛି ରିକ୍ୱେଷ୍ଟ କରବାର ଆଉ।